ଗୁଡ୍ ଇଭିନିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ବି ବହୁତ ସାରା ଭଲ୍ ଅଛେଁ। ଆଉ ଆଜି ଇଭିନିଂ ଭିଡିଓରେ ଆପଣମାନକେ ସ୍ୱାଗତ, ଛୋଟିଆ ଭିଡିଓରେ। ଆଉ କେନ୍ତା ଲାଗଲା ମୋର୍ ଭିଡିଓ କହେବେ। ଇଟା ଆମେ ଚାଲନୁ ନୂଆଖାଇର ମାର୍କେଟିଂ କରି। ପହେଲା ଆମର୍ ବୁଇରଟା ପହେଲା ଘିନ୍ ଦେସୁଁ ବେଲୁ, ତାପରେ ବାବୁଟା ଘିନ୍ମୁ ବେଲୁ। ଇଟା ହଉଛେ ଆମେ ଯେନ୍କେ ମାର୍କେଟିଂ ଯାଇଥିଲୁ, ସବୁଦିନ ସେନୁ ଏକା ଆନସୁଁ ବଲନ୍ତ, ତାର୍ ନାଁ ହଉଛେ ଲଖାନୀ। ଆଉ ଆମେ ଯେନୁ ଆନସୁଁ ସେଟା ହଉଛେ ଲଖାନୀ ହେଲା, ବଲାଙ୍ଗୀର ମାର୍କେଟରେ ସମଲେଇ ମନ୍ଦିର ସାମ୍ନାରେ ଅଛେ। ବଢ଼ିଆ, ତାମାନେ ଆପଣ ଯେକୌଣସି ବି ଟାଇପ୍ର ଡ୍ରେସ୍ ଖୁଜବେ, ସେନ ମିଲିଯିବା ଆପଣଙ୍କୁ। ଛୁଆମାନଙ୍କରଟା ବି, ବଡ଼ମାନଙ୍କରଟା ବି, ଲେଡ଼ିଜ୍ ଆଇଟମ୍ ସବୁ ବଢ଼ିଆ ବଢ଼ିଆ ସବୁ ଅଛେ। ଆଉ ଦେଖବେ ଆପଣ କେବେ ଯିବେ, ଭଲ୍ ଲାଗ୍ବା। ଆଉ ଆମେ ବୁଇରଟା ସେନୁ ଆନଲୁ। ଆରୁ ଦେଖୁନ୍ କେନ୍ ଡ୍ରେସ୍ ଆନିଛେ ତ ମୁଇଁ ଆପଣମାନଙ୍କୁ ନେଇ ଦେଖେଁ। ସେଟା ସରପ୍ରାଇଜ୍ ରହେଲା, ଆପଣମାନେ ନୂଆଖାଇ ଦିନ ସେଟା ଦେଖବେ। ଆଉ ଦେଖୁନ୍, ଆମେ ଡ୍ରେସ୍ ମାନେ ବାଛୁଥିନୁ, ବୁଇ କେନ୍ କେନ୍ଟା ନେମି ବୋଲି ଭାବୁଥିଲା, ଭାବି ନି ପାରୁଥାଇ। ଆଉ ଟିକେ ନି ବାଛିଲେ ହେଲେ ହେସି କେଁ କହୁନ୍? ଭଲ୍ ଡ୍ରେସ୍ଟେ ଆନବ ଯେହେତୁ। ତାପରେ ଏଟା ବାବୁଟା ନେଇ ଆନୁ। ବାବୁର ଡ୍ରେସ୍ ବେଲେ ପ୍ୟାଣ୍ଟ ମାନେ ଦେଖୁଥିଲୁ, ତାପରେ ସାର୍ଟ ଦେଖମୁ ବୋଇଲୁ ଯେ ପହେଲା ସେ ସାର୍ଟ ନିକେ ପଲେଇ ଯାଅ ବଏଲା, ସାର୍ଟ ନିକେ ଗନୁ। ସାର୍ଟ ଦେଖନୁ ଯେ ବାବୁର ସାଇଜ୍ର ଟିକେ ନି ମିଲଲା, ବାକି ବଢ଼ିଆ ବଢ଼ିଆ ସାର୍ଟ ରଖିଛେ, ସବୁ ବଢ଼ିଆ ଅଛେ, ସବୁ କଲେକ୍ସନ୍ ମାନେ ତାକର୍ ଭଲ୍ ଅଛେ। ବଡ଼ମାନଙ୍କର, ପିଲାମାନଙ୍କର, ତାମାନେ ବଡ଼ ବଡ଼ ପିଲାମାନଙ୍କରଟା ବି ରଖିଛେ, ସାନ୍ ଛୁଆମାନଙ୍କରଟା ବି ରଖିଛେ। ଦେଖୁନ୍, ସାର୍ଟ ଟିକେ ଆମର୍ ବାବୁକେ ଟିକେ ଢିଲ୍ ହେଲା, ବାକି ଭଲ୍ ନି ଲାଗଲା ଯେନ୍ତା, ନାଇଁ ଆନି ବୋଲୁନ୍ ତ। ଆଉ ଦେଖୁନ୍ ଇଟା, ଆପଣମାନେ ମାର୍କେଟିଂ କରିସାରଲେନ କାଁ କହେବେ, ଆଉ କିଏ କିଏ କାଣା କାଣା ଘିନିଛନ୍ ଆମକୁ କମେଣ୍ଟ ମାଧ୍ୟମରେ ବତାବେ। ମୁଇଁ ତ ବାବୁ ଲାଗି ଦେଖୁନ୍ ସାର୍ଟ ମାନେ କେନ୍ତା ଲାଗୁଛେ ଆପଣମାନେ କହେବେ ବାବୁରଟା। ମତେ ଟିକେ ବଡ଼ ବଡ଼ ଲାଗଲା ଏନ୍ତା, ଟିକେ ପିନ୍ଧେ ଦେଖୁନ୍, ଟିକେ ବଡ଼ ହେଲା ଏନ୍ତା ନା ଆନିନ। ଆର୍ ପ୍ୟାଣ୍ଟ ପୁଣ୍ଟା ସବୁ ଦେଖୁଥିଲୁ ଆମେ। ତିହାର୍ ପରବ୍ ଆଇଲେ ଭଲ୍ ଲାଗ୍ସି ନାଇଁ କେଁ? ବାକି ସବୁ ଜିନିଷ୍ ସବୁ ମୁହୂର୍ତ୍ତରେ ଭଲ୍ ଥିବାର୍ କଥା। ବାକି ତ ସବୁ ଦେଖୁନ୍, କାହାର୍ ଭାଗ୍ୟରେ କାଣା ଆସୁଛେ, କାଣା କିଛି ନି, କେନ୍ ମୁହୂର୍ତ୍ତରେ କେନ୍ ବର୍ଷରେ କାଣା କିଛି ଜାନି ନାଇଁ ପାରନ୍ ନାଇଁ କେଁ? ହେଥିର୍ ଲାଗି ନି କେଁ ସବୁ ଭଗବାନ୍ କରୁ ସବୁ ବର୍ଷ ସମସ୍ତଙ୍କର୍ ଲାଗି ଭଲ୍ସେ ଯାଉ। ମୁଇଁ ଭଗବାନ୍କୁ ଏତ୍କି ଏକା ମାଗ୍ସି। ଆଉ ଇଟା ଦେଖୁନ୍, ଆମର୍ ବୁଇ ତାର୍ କାଣା ଘିନ୍ମି, କ୍ଲେଚର୍ କି କାଣା ବଏଲା ଯେ ଏଟା କ୍ଲେଚର୍ ମାନେ ବାଛୁଥିଲୁ, ତାର୍ ଡ୍ରେସ୍ ମ୍ୟାଚିଂରଟା ମାନେ ବାଛୁଥିଲୁ, ନି ମିଲଲା ଯେନ୍ତା ନାଇଁ ଆନିନ କ୍ଲେଚର୍ ଟା, ବାକି ଇଟା ପଛେ ଘିନି ଆଇମି ନ ବଏଲା, ଅଲରେଡ଼ି ଲେଟ୍ ହେଇଯାଇଥିଲା ନ। ଆର୍ ଦେଖୁନ୍, ମୁଇଁ ଯେହେତୁ ଘରର୍ ସବୁ କାମ୍ କରି କରି ଯାଏସିଁ, କଲିଙ୍ଗ୍ନୁ ଆରମ୍ଭ କରି ରନ୍ଧା ବଢ଼ା ଯାହା ବି ହଉ, ମୋର୍ ସବୁ କାମ୍। ତାପରେ ଆମେ ସବୁ ସାରଲୁ, ସବୁ ସରିଗଲା ପରେ ପେଟ୍ ପୂଜା ଟିକେ ନି କଲେ ହେବା କେଁ କହ? ଚାଲ, ପେଟ ପାଇଁ ତ ସବୁ ନାଟ କିନି। ବେଲେ ମୁଇଁ ମୋର୍ ଭିଡିଓକେ ଇନ ଏଣ୍ଡ କରୁଛେଁ। କେନ୍ତା ଲାଗଲା, କାଣା ଲାଗ୍ବା କହେବେ। ବାଏ।